ଯଦି ବି ଆପଣମାନେ ଜବ୍ ଲାଗି ଇଣ୍ଟରଭ୍ୟୁ ପ୍ରିପାରେସନ୍ କରୁଛନ୍, ଆଉ ଯଦି ବି ଇ ଜିନିଷ୍କେ ଧ୍ୟାନ ନାଇଁ ଦେବେ ବୋଲେ ଆପଣମାନଙ୍କର ଇଣ୍ଟରଭ୍ୟୁରେ ରିଜେକ୍ଟ ହେବାର ବହୁତ ଚାନ୍ସ ଅଛେ। ଜୁହାର, ଜୟ ମା ସମଲେଇ, ଜୟ ମା ଖଣ୍ଡାସିନୀ। ମୁଇଁ ରାକେଶ, ଦୁବାଇରୁ ଠିଲା ଗୁଟେ ପିଲା, ଆର୍ ଗୁଟେ ମିନି ଭ୍ଲଗ୍କେ ସ୍ୱାଗତ କରୁଛେଁ। ହୋପ୍ କି ସମସ୍ତେ ଭଲ୍ ତ, ମୁଇଁ ଏକଦମ ମସ୍ତ ଅଛେଁ। ଇ ଭିଡିଓ ଖାସ୍ କରି ସେ ଭାଇମାନଙ୍କର ଲାଗି, ଯେନ୍ ଭାଇମାନେ ଇଣ୍ଟରଭ୍ୟୁ ଲାଗି ପ୍ରିପାରେସନ୍ କରୁଛନ୍। ଭିଡିଓକେ ଡେରି ନାଇଁ କରିକି ଷ୍ଟାର୍ଟ କର୍ମା, ଚାଲ। ବହୁତ ସାରା ଭାଇମାନେ ଇଣ୍ଟରଭ୍ୟୁ ଦଉଛନ୍, ବଟ୍ କେତେ ଭାଇମାନଙ୍କରଟା ସକ୍ସେସ୍ ହଉଛେ ଆଉ କେତେ ଭାଇଟା ମାନେ ରିଜେକ୍ଟ ବି ହଉଛେ। ରିଜେକ୍ଟ ହେବାର କାରଣ ହେଲା, ନମ୍ବର 1, କମ୍ୟୁନିକେସନ୍ ଠିକ୍ ନାଇଁ ହେବାର ଯୋଗୁଁ। ସେକେଣ୍ଡ ହେଲା ଆପଣମାନଙ୍କର ସାଲାରୀ ଏକ୍ସପେକ୍ଟେସନ୍ ଯେନ୍ଟା ଯେ ବହୁତ ହେଇଯାଏସି ହାଇ। ଥାର୍ଡ ହେଲା ଲୋ କନଫିଡେଣ୍ଟ। ଫୋର୍ଥ ହେଲା ବହୁତ ସାରା ଭାଇମାନେ କାଣା କି ଫେକ୍ ଏକ୍ସପିରିଏନ୍ସ ଏଡ୍ କରସନ୍ ସିଭିରେ। ହଁ, ଫିଫ୍ଥ ହେଲା ଆଉ ଗୁଟେ କଥା, ନିଜର ସିଭିରେ ନିଜେ କାଣା ମାନେ ଏଡ୍ କରିଛନ୍, ନିଜେ ନାଇଁ ଜାନିଥନ୍। ଇ ସବୁ ଜିନିଷ୍କେ ଆପଣମାନେ ଯଦି ଧ୍ୟାନ ଦେବେ ବୋଇଲେ, କେନ୍ ଇଣ୍ଟରଭ୍ୟୁ ଯଦି ଫେସ୍ କରୁଛନ୍ ବୋଇଲେ, ଆପଣମାନେ ଇ ଜିନିଷ୍କେ ଯଦି ଧ୍ୟାନ ଦେଇକରି ଆପଣମାନେ ଇଣ୍ଟରଭ୍ୟୁ ଫେସ୍ କରିବେ ବୋଇଲେ, ସୁନିଶ୍ଚିତ ଆପଣମାନେ ସକ୍ସେସ୍ ହେବା ଆପଣଙ୍କର ଇଣ୍ଟରଭ୍ୟୁ ବି। ତ ଏନ୍ତା ଏନ୍ତା ଭ୍ଲଗ୍ ଆଉ ଏନ୍ତା ଏନ୍ତା ଭିଡିଓ ମାନେ ଦେଖବାର୍ ଲାଗି ରାକେଶ ଫ୍ଲାଇ ଦୁବାଇ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଟିକେ, ଆଉ ମୋର୍ ପେଜ୍କେ ଫଲୋ କରିଦେବେ। ତ ବହୁତ ସାରା ଦୁବାଇର ଜବ୍ ରିଲେଟେଡ୍ ସବୁ ଜିନିଷ୍ର ଅପଡେଟ୍ ମାନେ ପାଇପାରବେ। ମୋର୍ ଭିଡିଓ ନ ଭଲ ଲାଗсе ପ୍ଲିଜ୍ ଲାଇକ୍ ଗୋଟେ ଆଉ ସେୟାର ଟିକେ କରିଦେବେ। Thank you so much.